ତ ନୂଆ ରତ। ହରି ହେ ଦୂତିକା ମୁଖରୁ ଶୁଣି ଅଚ୍ୟୁତ, ମଦନ ଜ୍ୱାଳାରେ ତ ନୂଆ ରତ। ପଲଙ୍କ ତେଜି ଉଠିଲେ ମୋହନ, ପଲଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁରେ କଲେ ଗମନ ରାଧା ଶୟନ ମନ୍ଦିର। ଆର୍ ଦୁଆରେ ପ୍ରବେଶ ହୋଇ ହୃଷୀକେଶ ଦୀନବନ୍ଧୁ ନାରାୟଣ ଯେ, ନାରାୟଣ ଯେ। ହରି କବାଟରେ କର ଦେଲେ ନାରାୟଣ ଯେ। ସଖା ହୋ, ମୋର୍ ମାଇ ଘରକୁ ଟିକେ ଉଠ ତ, ଭାଇଲ ଉଠବେ। କାଁ ବୋଇଲ? ଭାଇଲ ଉଠବେ, ମୋର୍ ମାଇ ଘରକୁ ଟିକେ ଉଠେଇ ଦେଖ। ଯେ ଶୁନ ତ ପିଲା। ହଏ, ହଏ। ତମର ମାଇ ମାନେ ହଉଛତ୍, ହଁ, ବରରୁଗିଆ ଘର। ବରରୁଗିଆ ଘର କାଁ ହୋ ସଖା କହେସ ଯେ କହି ନାଇଁ ଜାନ? ଏ ବିଟିଂ ମାନେ କରିଥିସ ଯେ ହେଟା କାଁ ଲୋକ କରସ ସେ? ବଡ଼ ଲୋକ, ବଡ଼ ଲୋକ। ବଡ଼ ଲୋକ। ହଁ। ମୁଇଁ ଯେ ବରରୁଗିଆ ଲୋକ। ବହୁତ ବଢ଼ିଆ ବୁଝିଛ। ଯେ ଶୁନ ତ। ମୋର୍ ନୁ ବି ବହୁତ ବଢ଼ିଆ ବୁଝିଛ ତମେ। ଯେ ତମର ମାଇ ଘର ବଡ଼ଲୋକିଆ ଲୋକ। ହଏ। ଇ ମାନେ କଲିଂ ବେଲ୍ ଲଗାସନ୍। କଲିଂ ବେଲ୍ ଲଗାସନ୍। ତାଙ୍କର କଲିଂ ବେଲ୍ ଚାପି ଦେଖୁଁ କା? ଚାପ, ଭାଇଲ ଉଠବେ। ହଁ, ହଁ। ସଖା, ତମେ କଲିଂ ବେଲ୍ କେ ବଜଉଛ କି ନିଜେ? ନା ରେ ପୁଅ, ଏଟା ଲାଇନ୍ ଜାଗା। ଲାଇନ୍ ମାନେ ଘା ବୋଲେ ଟିକେ ଝଟକା ମାରଲା କା? ଝଟକା ନି ମାରେ। ହଁ? ମୁଇଁ ଘା ଉଠେ ଦେଖସି। ହଁ। ନାଇଁ କା? ମାଇ ଗୋ, ଆଗୋ ମାଇ। ସଖା, ଓ ପିଲା। ବିଲକୁଲ ନାଇଁ ଉଠବାର। ବିଲକୁଲ ନାଇଁ। ଘୋର ନିଦ୍ରାରେ ଶୁଇଛନ୍ ଲେଖା ଲାଗୁଛେ। ମାଇ ଘରେ। ହଏ। ଗୁଟେ କଥା ହେଇଛେ। କାଁ କଥା ହେଇଛେ? ମାଇ ଘରେ ଶୁଇ ପାଡ଼ିଛନ୍। ଶୁଇ ପଡ଼ିଛନ୍ ହୋ ସଖା, ତମେ କେନ୍ତା କହେସ ବୋଲଛେଁ? କାଁ ବୋଇଲ? ଶୁଇ ପଡ଼ିଛନ୍। ଶୁଇ ପାଡ଼ିଛନ୍। ସଖା, ତମକୁ ବୁଝଲା ଲୋକକେ, ତାର ମାନେ ନାଇଁ ବୁଝଲା ଲୋକକେ ବୁଝାବୁ କେତେ, ଆର୍ ପଥରକେ ସିଝାବ କେତେ? କାଁ ବୋଇଲ ସେ? କିଛି ନାଇଁ କହି, ତମେ ଛାଡ଼, ମୋର ମାଇ ଘରକୁ ଘା ଉଠାସି। ମାଇ ଘରେ ଶୁଇଛନ୍। ହଁ, ହେଥିଲାଗି ତ ଉଠାମା ଟିକେ। ଆସିଛେ ମୁଇଁ କୁଞ୍ଜ ବିହାରୀ ମାଇ, ଉଠ ଗୋ ରାଇ କିଶୋରୀ। ମାଇ ଗୋ, ଆଗୋ ମାଇ, ଆସିଛେ ମୁଇଁ କୁଞ୍ଜ ବିହାରୀ ମାଇ, ଉଠ ଗୋ ରାଇ କିଶୋରୀ। ଶୋଇଛ, ଶୋଇଛ ଛାତି ଛାତି କରି ମାଇ, ଉଠ ଗୋ ରାଇ କିଶୋରୀ। ଭାଏଲ ଚୋର ଠେଁଟ ବୋଲୁଥିବେ, ଆର୍ କବାଟ ଭି ନାଇଁ ଖୁଲବାର। କାଣା ସେଟା କହେସନ୍ କି, ଚେତି ଶୋଇବ କିଏ, ଯିଏ, ଆର୍ ତାକୁ ଉଠାଇବ କିଏ ବଏଲା। ଯେ ଶୁନ ତ। ଆଁ? ଯଦି ଶୁଇଲା ଲୋକ ଯଦି ଉଠାବ, ହେ। ଫଟ ଉଠବେ। ହଁ। ଆର୍ ବାହାନା କରି ଶୁଇଲା, ଶୁଇଲା ଭଳିଆ ଶୁଇବେ। ସେ କେଭେ ନାଇଁ ଉଠେ। ତମେ ଡାକି ଡାକି ମରିଗଲେ ଭି ନାଇଁ ଉଠେ। ନା ହୋ ସଖା। ଆରେ ନୁ ଏସେ ମୁଇଁ ଚୋର ଠେଟ, ତୁମର ମୁଇଁ ଭଣଜା ଗୋ, ତୁମର ମୁଇଁ ଭଣଜା। ଆରେ ନୁ ହେସେ ମୁଇଁ ଚୋର ଠେଟ, ତୁମର ମୁଇଁ ଭଣଜା ଗୋ, ତୁମର ମୁଇଁ ଭଣଜା। ଆରେ ଡାକୁଛେଁ ମୁଇଁ ମନ ରାଜା, ତୁମେ ମୋର ରାନୀ ଗୋ, ତୁମେ ମୋର ରାନୀ। ଆରେ ନୁ ହେସେ ମୁଇଁ ଚୋର ଠେଟ, ତୁମର ମୁଇଁ ଭଣଜା ଗୋ, ତୁମର ମୁଇଁ ଭଣଜା। ଆରେ ତୁମେ ମୋର ମନର ରାନୀ, ମୁଇଁ ତୁମର ରଜା ଗୋ, ମୁଇଁ ତୁମର ରଜା। ସଖା ହୋ, ମୋର୍ ମାଇ ଘରର୍ ଚେହେରାକେ ସୋର୍ କରିଦେବ ବଲେ ମୁଇଁ ସବୁ ଭୁଲି ଯାଉଛେଁ ସଖା। ମୁଇଁ ବି। ମୋର୍ ଜାନଲା ପଦକେ ଭି ପାସରି ଦଉଛେଁ। ତାଙ୍କର ମୁହଁ ଏନ୍ତା ଦର୍ପଣ ଦିଶୁଛେ କି ନି? ପୁରା ଦପ୍ ଦପ୍ କରୁଥିସି। ଦର୍ପଣକେ ଦେଖା ନି ପଡ଼େ। ହେଥିର୍ ଲାଗି ତ ସୋର୍ କରି କରି ମୁଇଁ ସବୁ ଭୁଲି ଯାଉଛେଁ। ଯଦି ଦର୍ପଣ ଦେଖିଦେଲା। ମତେ ଗୁଲଗୁଲା କରି କନ୍ଦଉଛନ୍। ଭିତରେ କାଁଚ ଫାଟି ହେଇଯିବା। ସଖା ହୋ। ଆରେ ନୁ ହେସେ ମୁଇଁ ଚୋର ଠେଟ, ତୁମର ମୁଇଁ ଭଣଜା ଗୋ, ତୁମର ମୁଇଁ ଭଣଜା। ଆରେ ତୁମେ ମୋର୍ ମନର ରାନୀ, ମୁଇଁ ତୁମର ରଜା ଗୋ, ମୁଇଁ ତୁମର ରଜା। ଆରେ ରାମ ବଲେ କବାଟ ଖୋଲି, ଆରେ ରାମ ବଲେ କବାଟ ଖୋଲି ଦିଅ ପ୍ରେମ ବାଣୀ, ମୁଇଁ ଉଠ ଗୋ ରାଇ କିଶୋରୀ। ଆସିଛେ ଡାକୁଛେ, ଆସିଛେ ଡାକୁଛେ ମୁଇଁ କୁଞ୍ଜ ବିହାରୀ, ମୁଇଁ ଉଠ ଗୋ ରାଇ କିଶୋରୀ। ସଖା ହୋ, ମୋର୍ ମାଇ ଘରକୁ ଉଠେଇ ଦେଖମା ନାଇଁ କେଁ? ହାଁ? କେନ୍ତା କର୍ମା? ହେନ୍ତା କେଁ? ହଏ କି ରାଧା ମାଇ, ରାଧା ମାଇ, ଉଠ ଗୋ ବ୍ରଜ କିଶୋରୀ। ଓହରେ କିଏ ସେ ଡାକୁଛ ମୋ ନାମ ଧରି, ମୋର କବାଟରେ କର ମାରି ଗୋ, ମୋର କବାଟରେ କର ମାରି। ସଜନୀ, ମୁଁ ନିଜେ ଶ୍ରୀକୃଷ୍ଣ ଶ୍ରୀନନ୍ଦ ନନ୍ଦନ, ଭାବି ଦେଖ ମନେ ତୋର। ଏ ଗୋପନଗର ନଅ ଗୋଟି ନନ୍ଦ, କେଉଁ ନନ୍ଦର ପିଅର? ଆଗୋ ପ୍ରୀତି ହୁକ ଶାମ୍ବ ଶ୍ରୁକ ଶ୍ରୀବର ଗୋପତି ନାମ। ଆର୍ ବ୍ରଜେଶ ପାବନ ଶାନ୍ତ ନ ହେଲେ ମୁଇଁ ବ୍ରଜେଶ ନନ୍ଦ ନନ୍ଦନ। କାହାର ଗୃହକୁ ଆସିଅଛ ତୁମ୍ଭେ, ଭୁଲି ଯାଇଛ କି ବାଟ? ଆଗୋ ବୃଷଭାନୁ ସୁତା ମୋର ପ୍ରାଣ ହିତା ଗୋ, ମୁଁ ଅଟେ ଗୋ ନନ୍ଦ ସୁତ। ଏ ଗୋପପୁରରେ ଛଅ ଗୋଟି ବୃଷଭାନୁ, କେଉଁ ବୃଷଭାନୁର ସୁତ? କହେବ ବୁଝାଇ ଆଗ କଲା କନାଇ, ଫେରି କହ ନନ୍ଦର ବେଟା। ଆଗୋ ନୀତିବିଦ ମାର୍ଗଦ ଶୁକ୍ଲ ପତଙ୍ଗ ଗୋ, ଦିବ୍ୟ ବାହନ ଗୋପେଶ। ସୁନ୍ଦରୀ ରାଧା, ତୁମେ ମୋର ପରାଣ ମିତ। ମାମୁଁ ଗୋ, ମୁଇଁ ଆରୁ ନାଇଁ ହୁଆନ ରେ ପିଲା। ଏ ମା, ଦିନେ ହଲି ହ ପୁତା, ଦିନେ ନ ହ। ବନି ଲୋ। ଗରବୁଡ଼ି ଆଣ୍ଠୁଏ ପାଏନ୍ ହେଲା ବେଲକେ ଭାଇ ଖାଇ ଦେଖ ତ ଘଡି ମାରି ମାରି ଶୁଇଛନ୍ ଆହୁରି ଆହୁରି ଯେ। ଏ ଉଠ ତ ଉଠ। କେନ୍ତା ହଉଛନ୍ ଦେଖ ତ ଯେ, କିଛି ନାଇଁ ଜାନବାକେ। ନିଶା ରାତିର୍ ବେଲା ଚେତିଛେଁ ଏକେଲା, ନିଶା ରାତିର୍ ବେଲା ଚେତିଛେଁ ଏକେଲା। କିଏ କଲେ କଲେ ଡାକିଦେଲା ଝୁମୁରା, ଝୁମୁରା, ଝୁମୁରା ମୋର୍ ଲାଗଲା ପେଲେ ମା। ନିଶା ରାତିର୍ ବେଲା ଚେତିଛେଁ ଏକେଲା, ନିଶା ରାତିର୍ ବେଲା ଚେତିଛେଁ ଏକେଲା। କିଏ କଲେ କଲେ ଡାକିଦେଲା ଝୁମୁରା, ଝୁମୁରା, ଝୁମୁରା ମୋର୍ ଲାଗଲା ବେଲେ ମା। ଝୁମୁରା, ଝୁମୁରା, ଝୁମୁରା ମୋର୍ ଲାଗଲା ବେଲେ ମା। ହ୍ୟାଲୋ। ଅଚିହ୍ନା ଅଜନା ବୁଦ୍ଧି ଲାଗେ ବନା, ଅଚିହ୍ନା ଅଜନା ବୁଦ୍ଧି ଲାଗେ ବନା। ମତେ ମାଇ ମାଇ ଡାକିଦେଲା ଝୁମୁରା, ଝୁମୁରା, ଝୁମୁରା ମୋର୍ ଲାଗଲା ବେଲେ ମା। ଝୁମୁରା, ଝୁମୁରା, ଝୁମୁରା ମୋର୍ ଲାଗଲା ବେଲେ ମା। କିଏ ଗୁଟେ ଅଛନ୍ତା ବନ୍ଦା ଗୋ, ଇତାର୍ ଲାଗି ପାମି ନିନ୍ଦା ମା, ଇଜତ ମୋର୍ ଦଉଛେ ବାଧା। ଉଠ ଗୋ ମୋର୍ ଗାଁ ଲୁକେ ଗୋ, ଧରିବା ମାଇ ଚୁରକେ ମା, ଡର ଭୟ ନାଇଁ ନ ଟିକେ। କିଏ ଗୁଟେ ଅଛନ୍ତା ବନ୍ଦା ଗୋ, ଇତାର୍ ଲାଗି ପାମି ନିନ୍ଦା ମା, ଇଜତ ମୋର୍ ଦଉଛେ ବାଧା। ଉଠ ଗୋ ମୋର୍ ଗାଁ ଲୁକେ ଗୋ, ଧରିବା ମାଇ ଚୁରକେ ମା, ଡର ଭୟ ନାଇଁ ନ ଟିକେ। ଜାନେ ନଟ କୁଟ ପିଟୁଛେ କବାଟ, ଜାନେ ନଟ କୁଟ ପିଟୁଛେ କବାଟ। ମୋର୍ ତ ଗୁସିଆ ନାଇଁ ନ ଘରେ ଝୁମୁରା, ଝୁମୁରା, ଝୁମୁରା ମୋର୍ ଲାଗଲା ବେଲେ ମା। ଝୁମୁରା, ଝୁମୁରା, ଝୁମୁରା ମୋର୍ ଲାଗଲା ବେଲେ ମା। ଶୁଇଥିଲା ବେଲେ ଉଠାସ ଯେ। ଶୁଇଥିବାର କଥା କହୁଛ କାଁ ଲୋ ବନି? ଉଠ ତ ଉଠ, କଥାଟେ କହେମି ଉଠ। ଗୋରମୁଡ଼ି ଆଁଠିଆ ପାଏନ୍ ହେଲା ବେଲକେ ତମକୁ ଏତେ ଝୁମରା ଲାଗୁଛେ କାଁ ଲୋ? ଉଠ କହେମି ଉଠ। ସୁଖେ ଗାଧ, ସୁଖେ ଗାଧ। କାଁ ହେଲା ବୋଲୁଛେଁ? ଏ ବନି, ଆମର୍ ସିଂହଦ୍ୱାରକେ କିଏ ଗୁଟେ ନିଶା ରାତ୍ରେ ଆସିଛେ, ଆର୍ ଠକ୍ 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 ଆମର୍ କବାଟ୍କେ ପିଟୁଛେ, ଆର୍ ମାଇ ଗୋ, ମାଇ ଗୋ ବୋଲୁଛେ। ଯ ତ ବନି, ଆମର୍ ବାରିଆଡ଼େ ଟିକେ ଦେଖିକିରି ଆସ୍ବ। ଖେଦି ଖୁଦା କିରି ଆସ୍ବ, ଚୋର୍ ହେଇଥିବେ। ଧାରେ ଚୋର୍ ଗାର୍ଡ ସେ, ପଟରଟ ହିଁ ମରବ ରେ ଗାର୍ଡ ସେ। ଆମର୍ ଘର୍ ମିଲଛେ ତମକୁ ଚୁରାବାର୍ ଲାଗି? ତମକୁ ଆମ୍ ଗଛେ ଦେମି ଯେ, ଜାମ୍ ଗଛେ ଦେମି ଯେ, ଲିମ୍ ଗଛେ ଦେମି ଯେ, ତେତେଲ୍ ଗଛେ ଦେମି ଯେ, ବେଶୀ କରେ ବେଲେ କୋଦେଲ୍ ଗଛେ ଦେମି। ଓ। ଥଣ୍ଡା ଗୁଟେ ପିଅ ବୋଲ। ଏ ମା, ଥଣ୍ଡାଟେ ପିଅ। ନିକାଶ ନେ ବୋଲ। ନିକାଶ ନେ, ନିକାଶ ନେ, ନାଲେ ଗୋଟେ କେଲାଟେ ଖାଇଦେନୁ। ଏ ଗାର୍ଡ ସେ, ଚୋର୍ ଗାର୍ଡ ସେ, ପଟରଟ ହେଇ ମରବା। ଆମର୍ ଘରକେ ଆଇକରି ଆମକୁ ହେନ୍ତା ବୋଲି କହବ ରେ ଗାର୍ଡ ସେ। କାଁ ହେଲା ଯେ, କାଁ ହେଲା ଯେ? କେନୁ ଆଇଛ ଗୋ ତମେ? ଆଁ? ଶୁନ ତ। ଓ। ଇ ଚୋର୍ ମାନେ କରି ଏନ୍ତା କବାର୍ କରସନ୍? ଏ ଚୁର୍ନି। ଏ ଗାର୍ଡ ଶୁଆ। ଏ ଚୁର୍ନି। ଚୁର୍ନି, ଏନ୍ରା। ତମେ ଶ୍ରୀମା। ମାମୁଁ ଗୋ, ମାମୁଁ ଗୋ, କୁଞ୍ଚୁମ କୁଞ୍ଚୁମ। ଶୁନ ତ ଗୋ, ମାମୁଁ ଗୋ, ଦେଖ ତ ଗୋ, ଇ ଗାର୍ଡ ସେ ଚୋର୍ ଆସିକରି ମୋର୍ ବାଇଗନ୍, ପାତଲଘଣ୍ଟା, ମୂଲା, ଯାହା ସବ୍ ଘିଚି କରି କେଚକେଚା କରିଦେଇଛନ୍। ଏ ମା, ତୋରଟା କାଣା ଚୋର୍ ଯାଇଛେ? ପାତଲଘଣ୍ଟା। ଏ ମା, ଆମରଟା ବି ପୁତା, ବାବୁଟା ମୂଲା ଆର୍ ମୁଟା ବାଇଗନ୍। ହଁ, ଧନିଆ ପତର ତାକରଟା ଫେତ୍ ଫେତ୍ ଯାଉଛେ। ଦେଖ ତ ଗୋ ମାମୁଁ, ଯଦି ଘିଚି କରି ନେଇଥିଲେ ବି ଗୁଟେ ଅଲଗା କଥା, ଏନ୍ତା କେଚକେଚା କରିଦେସନ୍। ଯାଇଛେ, ଆର୍ ବାହାରିବାର ନାଇଁ। ଏ ରେ ବୁଆ, ଚୋର୍। ମାମୁଁ ଗୋ, ମାମୁଁ ଗୋ, ମୁଇଁ କାଁ ବୁଝି କରମି? ଗଜା ବୈଶ୍ୟାକୁ ମଙ୍ଗଳା କୁଠିରେ ପୂଜିବି କିନି କୁହ? ଏ ମା, ମଙ୍ଗଳା କୁଠିରେ ମତେ ନାଇଁ ଦେବୁ, ଚୋର୍ ମାନକୁ ମଙ୍ଗଳା କୁଠିରେ ନାଇଁ ଦେବୁ, ଦେବୁ ବୋଲେ ଫଲସା ବୁନିଆରେ ଦେବୁ। କାଁ ହେଲା ଯେ? ଛାଁ ଛାଁ ହେବା କିନି, ହେନା। ହେନ୍ତା କେଁ? ଯେ ଶୁନ ତ ମାମୁଁ ଗୋ, ମାମୁଁ ଗୋ, ହେ ଚୋର୍, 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 ଧର ରେ ଧର, ବାଇଗନ୍ ମୋର୍ ଚୁରେଇ ନେଇଛେ। ଆର୍ ବାରକେ ମୋର୍ ସ୍ୱାମୀ ଯାଇଛେ। ଆମେ ଯାଉ, ପଲାମା ଯାଉ, ବୁଆ। ଏ, ଚୋର୍, ଚାଲ୍, ଚାଲ୍, ଚାଲ୍। ଆଗ ଚାଲ୍, ଆଗ ଯିବା। ମାମୁଁ ଗୋ, ଚୋର୍, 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 ଧର ରେ ଧର, ବାରକେ ମୋର୍ ସ୍ୱାମୀ ଯାଇଛେ, ବାଇଗନ୍ ମୋର୍ ତୁଲି ନଉଛେ। ଆମେ ତ ଲେଖା ରାନ୍ଧବାର୍ ଲାଗି ତୁଲି ନା। ଆମେ ଖଟା ବନାମୁ। ଆମେ ଖଟା ଖାସୁ, ଖଟା। ଖଟା ବନାବ? ଏସିଡ୍ ହେବା, ମରବ। ଖଟା, ଖଟା, ଖଟା। ମାମୁଁ ଗୋ, ଚୋର୍, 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 ଧର ରେ ଧର, ବାରକେ ମୋର୍ ସ୍ୱାମୀ ଯାଇଛେ, ବାଇଗନ୍ ମୋର୍ ତୁଲି ନଉଛେ। ଏ ଚୋର୍, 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 ଧର ରେ ଧର, ବାରକେ ମୋର୍ ଢୁକି ଯାଇଛେ, ବାଇଗନ୍ ମୋର୍ ତୁଲି ନଉଛେ। ଆର୍ ଯେତେ ଚିଲ୍ଲାବ ଗୋ, ଲୋକ ବାକ ଜାନବେ। ଆଗୋ ସୋର୍, ସୋର୍, ସୋର୍ ନାଇଁ କର, ମାଉସୀ ଛାତି ମୋର୍ ଧଡ଼କି ଯାଉଛେ, ମାଉସୀ ଛାତି ମୋର୍ ଧଡ଼କି ଯାଉଛେ। ଆଗୋ ସୋର୍, ସୋର୍, ସୋର୍ ନାଇଁ କର, ମାଉସୀ ଛାତି ମୋର୍ ଧଡ଼କି ଯାଉଛେ, ମାଉସୀ ଛାତି ମୋର୍ ଧଡ଼କି ଯାଉଛେ। ମାମୁଁ ଗୋ, ଗଜା ବୈଶ୍ୟା ଚୋର୍ ପଟରଟ ହିଁ ମରବେ। ଚୋର୍ ମାନା ଗୋ। ସପି ଦେମି ନାଇଁ କି? ଯେ ଶୁନ ତ ଗୋ, ତୁମେ କେନୁ ଆଇଛ ବୋଲୁଛେଁ? ସଖା, କେନୁ ଆଇଛ ବୋଇଲେ ନ? କାଁ ବୋଇଲ? ତୁମେ କେନୁ ଆଇଛ? ରେ ଗାଡ଼ଛୁଆ। ଏ ରେ ମୂର୍ଖ ଟୁକେଲ। ଶୁନ ତ ଗୋ ମାମୁ, ତୁମର ପରିଚୟ କୁହ ବୋଲଛେ, ହେଁ? ସୁନ୍ଦରୀ। ହେ। ସୁନ୍ଦରୀ। ଓରେ ଗାଡ଼ଛୁଆ। ମାମୁ ଗୋ, ତମର ନାଁ କାଣା ବୋଲୁଛେ? ବାବୁ, ତୋର ନାଁ କହ, ଅରିଜିନାଲଟା। ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର ଗୋ। ଆର୍ ତାକର୍ ନାଁ? ମୋର୍ ନାଁ ହଉଛେ ଟଙ୍ଗ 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 14-15, ଖବର ଭିତରେ ଘର। ଆରେ ୟାର ତ 16-17। ବାବୁ ଗୋ, ତମେ କେନୁ ଆଇଛ ବୋଲୁଛେ? ଗୋପପୁର ଆଇଛେ ଗୋ। ତମେ ଗୋପପୁର ଆଇଛ? ଆର୍ ଇ ମାନେ କେନୁ ଆଇଛ ମେଲା ଭୂତିଆ? ଖବର ଭିତରୁ। ହେନ୍ତା କେଁ? ଏ ତମେ କାହିଁ ଆଇଛ ଗୋ? ମାମୁ ଘରକେ। ନିଜର। ମାମୁ ଘରକେ? କେନ୍ ମାମୁ ଘରକେ? ନାଇଁ ଜାନି ପାରବାର୍? ଆହା। ଏ ଯେନ୍ ଠୁଲ୍ଲି ଯେନ୍ ନାଇଁ ଅଛେ କାଁ? ହଁ। ଠୁଲ୍ଲି ଟିକେ ଖସରାଇ ଦିଅ। ଖସରାଇ ଦିଅ ଠୁଲ୍ଲି ଟିକେ। ଯେ ଶୁନ ତ ଗୋ ବାବୁ, ତୁମର ମାମୁ ବୁଢ଼ା ତ ରହେଲା ଗୋଗଷ୍ଟରେ। କାହିଁ ଆବା ତୁମେ କାହିଁ ଆଇଛ? ମୋର୍ ମାମୁ କେ ଆମେ ବାଟା ଭେଟିଥିଲୁ। ହଁ। କାଁ ବୋଲଲା? କାଁ ବୋଲଲା? କହିଦେ ପିଲା, କହିଦେ, କହିଦେ। ତୋର୍ ମାଇ ଘର୍ ନିକେ, ତୋର୍ ମାଇ ଘରେ ଘରେ ଅଛନ୍, ହଁ। ତୋର୍ ମାଉସୀ ବି ଅଛନ୍। ହଁ। ଆର୍ ଯା, ସେନକେ ଯିବ, ଆରୁ ଆରାମ ସେ ଚାହା ପାନି ପିଇବ, ଖାଇବ, ପିଇବ, ଏସ୍ କରବ, ଖଟ୍ ଗୁଟେ ପକେଇ ବଲବ, ଶୁଇବ। ଏ ପିଲା, ହେଟା ଭୁଲ କହେଲୁ। କେନ୍ତା କହେମି ସେ? ଖଟ ନାଁ ନି ଧରବୁ। ମତେ କହେଲା, ହଁ। ସଖା, ହଁ। ତୁଇ ବି ତାକର୍ ସାଙ୍ଗେ ଯାଉଛୁ ବେଲେ, ହଁ। ସବୁ କରବେ, ଖାଇବେ, ପିଇବେ, ସବୁ କରବେ। ହଁ। ହେଲେ ଖଟ୍ଟା ମୁଇଁ ଗଥିଛେ କାଏଁ? ହଁ। ହେ ଖଟେ ଟିକେ ନାଇଁ ଶୁଇବେ ବୋଇଲେ। ହେନ୍ତା ବୋଇଲେ ନି? ତାକେ ଛିଡ଼ି ଗଲେ ମୋର୍ ସୁବିଧା ହେଇଯିବ ବୋଇଲେ। ହଁ, ହେନ୍ତା କେ, ନି କେଁ? ଯେ ଶୁନ ତ ଗୋ ବାବୁ, ହଁ। ବୁଢ଼ା ତ କାଲି ଜିଭ୍ ଚାବି କରି ଡିଙ୍ଗ ଡାଙ୍ଗ ଡାଙ୍ଗ ଛଟକା ହେଇଯାଇଛି। ର, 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 ର। ହେ ତୋର୍ ର, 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 ର। ଯଦି ବୁଢ଼ା ମରିଛେ, ତମର ଲାଖ କାଞ୍ଜ କେନ୍ତି ରହିଲା? ଯେ ଶୁନ ତ ଗୋ। ଲାଖ କାଞ୍ଜ କେନ୍ତା ରହିଲା? ଯେ ଶୁନ ତ ମାମୁ। ହଁ, ହଁ। ମାମୁ ଗୋ। ଓ। ଗୁଟେ ଯିବାର ଆଗରୁ ଦୁଇ ନମ୍ବରଟା ଥିସି ଗୋ। ଫ୍ୟାସନ କରୁଛେ, ଇ ଖଟା ବି ଚେକ୍ କଲେ ଫ୍ୟାସନ ଚାଲି। ଆରୁ? ଯେ ନା ଲୋ ବୋହୂ। ବୋହୂ ଲୋ। ସେମାନେ ପରେ କୃଷ୍ଣଚନ୍ଦ୍ର ଆଇଛନ୍ ଗୋପପୁର ଲୋ। ନା ଲୋ ବନି। ହଁ ଲୋ। ମା, ସ୍ୱୟଂ ଭଗବାନ ହେଇକିରି ନିଶା ରାତ୍ରେ କୃଷ୍ଣଚନ୍ଦ୍ର ଆମର୍ ଘରକେ କାହିଁ ଆସବେ ଲୋ? ନାଇଁ, କୃଷ୍ଣଚନ୍ଦ୍ର ପରେ ଆସିଛନ୍। ମାମୁ କେ, ତାକର୍ ମାମୁ କେ ଭେଟଲେ, ମାମୁ ପରେ ତାକର୍ କହିଛନ୍ ପରେ ଆମର୍ ଘରକେ ଆବ। ସବେ ତ ଆମେ ଆଇନୁ। ଇ କନ୍ଦନ ବୁଢ଼ୀ କାଁ କରୁଛେ? ବନି ଲୋ, ଶୁନ ତ, ସତେ ଯଦି ସେମାନେ କୃଷ୍ଣଚନ୍ଦ୍ର ଆସିଛନ୍ ଆମର୍ ଘରକେ, ଏ ଶୁନ ତ, ଯ ତ ପଚରେଇକିରି ଆସ, ଆମେ ମୋର୍ ବୋହୂ କଥାଟେ ପଚରାବେ, ତମେ କହିଦେବ ବୋଇଲେ ଆମେ ଦେଖମୁ, ଟିକେ ବିଶ୍ୱାସ କରମୁ ବୋଲବ। ବାବୁ ଗୋ, ଶୁନ ତ ଗୋ, ତମେ ସତେ ଯଦି କୃଷ୍ଣଚନ୍ଦ୍ର ବୋଇଲେ। ମୋର୍ ଇ ଆଖି ଶୁନୁଛେ, ଆର୍ ଇ କାନେ ଦେଖୁଛେ କହ। ନା, ହଉ ସଖା। କାନେ ଦେଖ ସକେ ପିଲା। ଯେ ଶୁନ ତ ଗୋ, ଆଖି ଶୁନ ତ। ମୋର୍ ବୋହୂ ତମକୁ କଥାଟେ ପଚରାବେ, ତମେ ସତେ ଯଦି କୃଷ୍ଣଚନ୍ଦ୍ର ବୋଇଲେ, ତମେ କହେବ, ନା ହେଲେ ବାଟେ ବାଟେ ପଲାବ। କେତେଟା ପଚରାବେ ଯେ? ଗୁଟେ। ଆମକୁ ଗୁଟେ ଭଲ୍ ନି ଲାଗେ। କାଁ ହେଲା ଯେ ଆମର୍ ମନ? 10ଟା, 15ଟା, 20ଟା, 25ଟା ପଚରାବି। ଏ ଗାଡ଼ଛୁଆ। ଆମର୍ ମନ। Thank you. Same to you. Thank you too. Same to you. କାଁ ବୋଇଲେ ଲୋ ବନି? କହ ମା, ହେନ୍ତା କେଁ? ଜୟ ଜୟ ଜଗନ୍ନାଥ ପ୍ରଭୁ ଏ ଦୟାମୟ ହରି। ମାମୁଁ ଗୋ, ଆମର ଇଟା କହେବ ପରେ। ହେଲା। ଜୟ ଜୟ ଜଗନ୍ନାଥ ପ୍ରଭୁ ଏ ଦୟାମୟ ହରି। ତୁମ୍ଭ ପରି ଜ୍ଞାନବନ୍ତ ଭେଟିଛି ମୁରାରୀ। ବନି ଲୋ, ଆମେ ତ ସହଜା ନାରୀ ଲୁ। କାଁ ବୋଲସନ୍ କି ନାରୀ ଦୁର୍ବଳା। ଏଁ? କି ପାନି ଗଲା ବସ। ସହଜେ ମୁଁ ନାରୀ ଜାତି, ଅବଲା ଦୁର୍ବଲା। ପଚାରିବା କଥା ମତେ କହ ନନ୍ଦର ବଲା। କପାଲ ଲିଖନ ବୋଲି କହନ୍ତି ଜଗତେ। କେତେବେଲେ ଲେଖା ହୁଏ କହ ଶ୍ୟାମ ମତେ। ଆଗୋ କପାଲ ଲିଖନ ଗୋ। କେ କରିବାନ? ଆର୍ କପାଲ ଲିଖନ ମା କେ କରିବାନ? ଯାହା ଲେଖିଛି ବିଧାତା, ଆର୍ ଯାହା ଲେଖିଛି ବିଧାତା, ଆର୍ କପାଲ ଲିଖନ କେ କରିବାନ, ଯାହା ଲେଖିଛି ବିଧାତା। ଆର୍ ଏହି କଥା କହିଦେବ ଆଗୋ ନନ୍ଦର ବେଟା। ଆର୍ ଫେରି କରି କହିଦେବ, ଶୁନିବେ ପଣ୍ଡିତେ। ବାବୁ ଗୋ, ଇ କଥା ପଦକୁ ଆମକୁ ବୁଝାଇକିରି କହିଦେଲେ ଟିକେ ଆମର ମନରୁ ସନ୍ଦେହ ଯିବା କାମ ଯେ ନା ଲୋ ବନି। ବାବୁ ଗୋ, କହ ଗୋ। ଶୁନ ତ ଗୋ। କହ ତ। ପୁରାଣରେ ପ୍ରମାଣ ଦେଇକରି କହବ। କିଏ ଲେଖିଛେ ସେଟା ଫେର କହବ ଗୋ ବାବୁ। ସଖା। କବିଲା। କହେମା ଭାଇ? କାଣା? ପ୍ରଶ୍ନ ପଚରାଇଛନ୍। ଆମେ ଛୁଆ ଲୋକ୍। ଭଲ ଅଛି ନେ? ଆମେ ଛୁଆ ଲୋକ୍। ତମର ଘରେ କିଛି ଜାନି ନାଇଁ। ଜାନି କହିଦେଲେ ଯେ କଣ ହେଲା? ଗୋ। ଆମେ ଦୁଇ ତିନିଟା ମୋର ସାଙ୍ଗେ ଅଛନ୍। ତମଟା କେବେ ଲାଗନୁ? ଲାଗଲ ବେଲେ ଯ ସିନେ ଘରେ ଶୁଇବ, ହେ ଘର ଯେନ୍ ଦେଇଛନ୍ ହେନେ। ଇନୁ ଯିବୁ ନାଇଁ ଆମେ। ଶାଲ୍ ବି ଥୁଆ ହେଇଛେ ଡାପି ଡୁପା। ସଖା, କହିଦେମା ନାଇଁ କେଁ? କାଁ ପ୍ରଶ୍ନ ପଚରେଇଛନ୍? ବାବୁ ଗୋ। କହ ଗୋ। କପାଲ ଲିଖନ କିଏ ଲେଖିଥିସନ୍ ଯେ, ତାର ମତଲବ କାଣା ଯେ, ସେଟା ଟିକେ ବୁଝେଇ ଦେବ ଗୋ। ନା ଲୋ ବନି। କିଏ କେନେ ଝୁଟେଇ ହେଲେ କେବଡ଼େ ମା ଗୋ, ତାର ଭାଗ୍ୟ ଲେଖା ହେଇଥିଲା। କିଏ ପଟକର ମରିଯିବା, ଆକ୍ସିଡେଣ୍ଟ ହେଇ ମରିଯିବା, କହବେ କି ତାର ଭାଗ୍ୟ ଲେଖା ହେଇଥିଲା। ଭାଗ୍ୟଟା କାଣା? ସେଟା କିଏ ଲେଖିଥିସି? ସେଟା କେତେବେଳେ ଲେଖା ହେଇଥିସି? ସେଟା ପୁରା ବୁଝେଇକରି କହବ, ପୁରାଣ ପ୍ରମାଣ ଦେଇକରି କହବ। ସେ ସଖା। କହବ। ମୋର ମାଉସୀଙ୍କର ଠିଲ୍ଲି ଠିଲ୍ଲିକେ ଟିକେ ଖସରେଇ ତ ମୁଇଁ ଅଏନ୍ କରି ବୁଝେଇ କରି କହୁଛେ, ଶୁନବ ବୋଲ। ସଖା ହୋ, କହିଦେମା ନାଇଁ କେଁ? ଆଗୋ ଘନ କେଶୀ ମଦାଲସୀ, ଧନର ପ୍ରିୟସୀ ଲୋ ବଡ଼। ଆଗୋ ପ୍ରିୟମ୍ବଦା ବରଦା ଗୋ, ତନୟ ଘେନ ଉତ୍ତର। ଆଗୋ ବ୍ରହ୍ମ ନିରୂପଣ ଗୀତା, ମାଇ ଗୋ ଦେଉଛି ପ୍ରମାଣ। ଆଗୋ ଭୀମ ଭୋଇଙ୍କର ଲେଖା, ମାଇ ଗୋଟେ ମହାମାନ୍ୟ। କେତେଟା ଚକ୍ର ଅଛେ ଜାନିଛ କାଏଁ ଗୋ? ନାଇଁ ଜାନି ଗୋ। ନାଇଁ ଜାନି? ସଖା, ପୃଷ୍ଠାରେ ପ୍ରମାଣ ଦେଇକରି କହେବ ବୋଇଲେ, ପ୍ରମାଣ କହେବ, କେନ୍ଥିରେ, କେନ୍ ବହିରେ ଏଟା ଲେଖା ହେଇଛେ, ତାର ପ୍ରମାଣ ଦେବ ବୋଇଲେ, ପ୍ରମାଣ ତ ଦେଇଦେଲା, କିନ୍ତୁ ଆମର ଇ ଶରୀର ଭିତରେ କେତେଟା ଚକ୍ର ଥିସି ଜାନିଛ? ନାଇଁ ଗୋ। ଷଡ଼ଚକ୍ର। କହୁଛେ, ତୁମେ ଟିକେ ଭଲସେ ଗନ। ନା ହୋ ସଖା, ଲଲାଟ ଚକ୍ର, କଣ୍ଠ ଚକ୍ର, ହୃଦୟ ଚକ୍ର, ନାଭି ଚକ୍ର, ଲିଙ୍ଗ ଚକ୍ର ଏବଂ କାଁ ଚକ୍ର ହୋ ହେଟା? ମୂଳାଧାର ଚକ୍ର। ଶଙ୍ଖ ଚକ୍ର ନେଇ, ମୂଳାଧାର ଯେନ୍ ଆଡୁ ନିଷ୍କାସିତ ହେସି ସବୁ। ନା ହୋ ସଖା, ଆଗ ଯେତେବେଲେ ବ୍ରହ୍ମବିନ୍ଦୁ ମାଇକ ଖସି ଆସୁଅଛି, ଆଗ ଲଲାଟ ଚକ୍ର ମଣ୍ଡଳେ ମାଇକ ବେଢ଼ାଏ ବୁଲୁଛି। ସଖା ହୋ, ଆଗ ବିଧାତା ଧରିଛନ୍ତି ମାଇକ କର୍ମ ଦଣ୍ଡ ଛପା। ଆଗ ଜୀବ ମୁଣ୍ଡେ ଛପା ଦିଅନ୍ତି ମାଇକ ଅଢ଼େକ୍ଷ ଲେଖା। ଆଗୋ ତେବେ ସିନା ବ୍ରହ୍ମବିନ୍ଦୁ ମାଇକ ପିତା ଅଙ୍ଗୁ ଖସେ। କର୍ମ ଭାଗ୍ୟ ଚକ୍ର ଘେନି ମାଇକ ମାତା ଗର୍ଭେ ବସେ। ସଖା, ଯେତେବେଲେ ଆମର ଇ ଲଲାଟ ଚକ୍ରରୁ ବ୍ରହ୍ମବିନ୍ଦୁ ଖସି ଆସି ଆମର ଇ ଲଲାଟ ଚକ୍ର ମଣ୍ଡଳରେ ବେଢ଼ାଇ ବୁଲସି, ସେତେବେଲେ ବିଧାତା ନିଜେ କର୍ମଦଣ୍ଡ ଛପା ଧରିକରି ସେହି ଜୀବ ମୁଣ୍ଡରେ ଅଢ଼େଇ ଅକ୍ଷରରେ ତାର କର୍ମ ଭାଗ୍ୟ ଫଳ ଲେଖି ଦେସନ୍। ହାଁ? ଅଧା ଲୋକ୍ କହେସନ୍ ଯେ ତାର ବୁଆ, ତାର ମା ଯେନ୍ତା, ସେ ଛୁଆ ବି ଏନ୍ତା ହେଲା ବଲସନ୍। କିନ୍ତୁ ହେଟା ନୁହେଁସେ ସଖା। ଆମର ପିତା କେନ୍ ଜନ୍ମେ, କେନ୍ ପାପ, କେନ୍ କର୍ମ, କେନ୍ ପୁଣ୍ୟ କରିଥିବା ଯେ, ସେହି ଅନୁସାରେ ସେ ଶିଶୁର କର୍ମ ଭାଗ୍ୟ ଫଳ ଲେଖା ହେସି। ମାର କର୍ମ ଭାଗ୍ୟ ଫଳରୁ କେଭେ ସେ ଶିଶୁର କର୍ମ ଭାଗ୍ୟ ଫଳ ଲେଖା ନାଇଁ ହୁଏ ସଖା। କେନ୍ ଯୁଗରେ ଦୁତିର ତାର ବାପା ବି କଣା ହେଇଥିଲା ତ, ହେଥିଲାଗି ବି କାଣି ହେଇଛି। ହେନ୍ତା କେଁ? ଆର୍ ଅଧା କହେସନ୍ ଯେ 6 ନମ୍ବର ଦିନ ଶିଶୁକେ ଯେତେବେଲେ 6 ନମ୍ବର ହଉଥିବା, 6 ଦିନ ହଉଥିବା, ସେ ଟାଇମରେ ବ୍ରହ୍ମା ନିଜେ ଷଷ୍ଠୀ ଦେବୀ ହେଇକରି ସେ ଶିଶୁର କର୍ମ ଭାଗ୍ୟ ଫଳ ଲେଖସନ୍ ବୋଲିକରି। ହାଁ? କିନ୍ତୁ ହେଟା ନିହେସେ। ବୁଝିଲ? ଆଗ ଏ ଯେ ବି ମୋ ଭୁଇଲେ ଖେଲେ ସଜନୀ। ଆରେ ଏ ଯେ ଭୀମ ଭୁଇ ଲେଖା। ଆରେ ନୁହେଁ କେବେ ବଙ୍କା, ଶୁଣ ଗୋ ରାଧିକା। ଆରେ ନୁହେଁ କେବେ ବଙ୍କା ଗୋ, ଶୁଣ ଗୋ ରାଧିକା। ଆରେ କରେ ରାମ ସୁନା ବାକ୍ୟା ଗୋ ସଜନୀ। ପାଇ ଗୁରୁ ଜ୍ଞାନ ଶିକ୍ଷା ଗୋ। ହୋ। ଆଗୋ, ତମର ପ୍ରଶ୍ନର ଉତ୍ତର ହେଲା କି ନି ଗୋ? ଯେ ଶୁନ ତ, ତମର ଭଳି ଆମେ ଅନାବାଦୀ ଗଉଚର ନୁହେଁସି। ଆମେ ହଉଛେ ପଟା ଧରିକି ଯାଇଛେ, ପଟା, ପଟା ପାର୍ଟା ଦେଖେଇ ଦେସୁଁ ଆମେ। ଆର୍ ଆମେ ବଏଲା? ତମରଟା ଅନାବାଦୀ ଗଉଚର। ଆମରଟା ଅନାବାଦୀ ଗଉଚର। ସଖା, ଇ ଆମର ପ୍ରଶ୍ନର ଉତ୍ତର ହେଲା କି ନି, ବୁଝି ପାରଲ? ହେବାରଟା ହେଇଛେ ଗୋ ବାବୁ। ସଖା, ଘରକେ ଯ। ହେବାରଟା ହେଇଗଲା ପରେ ଯ। ଢୁକୁ, ଢୁକୁ। ଘରକେ ଯ। ଢୁକୁ। ବଡ଼କ ଖିଆ, ଢୁକୁ ଢୁକୁ ବୋଲୁଛି। କାଁ ସେ? ତୁମର ଘରକେ ପରା ନିଲ। ଏ ମା, ଯଦି ତୁମର ଘରକେ ନି ଢୁକାବ, ମତେ ଆମକୁ ହେ ଦହି ମଇଠି ଦିଅ, ଚାଟିକି ପଲାମୁ ହେଲେ। ଯେ ଶୁନ ତ ଗୋ, ତମେ ଘରକେ ପଲ ଗୋ ମୋର ବାବୁ। ନାଇଁ ପଲ। କାଁ ହେଲା ଜି? ମାମୁଁ ଘର ଆମ। ସେରିଆଟା ମାନେ କାଁ ବୋଲୁଛେ? ନିଲଜଟା ମାନେ କାଁ ବୋଲୁଛେ? ତୁମେ କେନ୍ତା ସେରିଆ ଭୁଲେ ଲଟକିଛ ବୋଲୁଛେ। ମା ପର କଲିଆ ଢୁସୁ, ନିଲଜ ମା ପର। କାଁ ଲଟକିଛ ଇନ? ଯେ ତମକୁ ଲାଜ ସରମ ଟିକେ ନାଇଁ ଲାଗବାର କାଁ? ଆମେ ଲାଜ ସରମ ହେ। ଆଇନୁ, ତୋର ବତାର ଖୁଜବାରେ ରାମ ଅଛୁ। ଛି, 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 ଛି ଗୋ ମା, ଇତାକର ଦେହେ ସରମ ନାଇଁ କି ଇଜତ ନାଇଁ କି ଲାଜ ସରମ କିଛି ନାଇଁ। ତମର ମାମୁଁ ଘରେ ମାମୁଁ ଥିଲା ବେଲେ କେନ୍ତା ନା ଆଏସ ଗୋ? ଯେ ଶୁନ ତ, ମାମୁଁ ଥିଲା ବେଲେ କେନ୍ତା ନାଇଁ ଆଏସ ଆର୍ ଛିନା ଘରକେ ଆସିକି ନିକଲଉଛ? ଛି ଛି ଅଲାଜୁକିଆ ବିନ ମହତିଆ ରେ ପିଲା, ଟିକେ ବି ଲଜ୍ଜା ସରମ ଇତାକେ ନାଇଁ। କାଁ ବୋଲୁଛ କହ? ହେନ୍ତା କେଁ? ଜାନା ଲୋ, ଛି ଛି ଅଲାଜୁକିଆ ବିନ ମହତିଆ ରେ ପିଲା, ଟିକେ ବି ସରମ ନାଇଁ। ମୋର୍ ଟୋଟି ଲାଗି ଭଲ୍ ନାଇଁ ଲାଗ୍ବା ଲୋ। ବାବୁ ଗୋ, ବାବୁ ଗୋ, ଛି ଛି ଅଲାଜୁକିଆ ବିନ ସରମିଆ ଏ ପିଲା, ଅଗଲା କଲିଆ ଢୁସୁ। ମାମୁଁ ଗୋ, କେନ୍ତା ଯାଉଛନ୍ ବାବୁ ଯୋ? ଲଡ଼କ କଚରେ କଲିଆ ବିଛ ତୁଇ, ଲଡ଼କ କଚରେ। सखा, हम काले हैं तो क्या हुआ, दिल वाले हैं। ଦାଦା ମାନେ, କଲା ହେବାର କାଁ ଗୁନା ହେ କାଁ? କଲା ହେଲେ ଭଲ୍ ଲାଗିନି କହ ତ ତମନେ। ଦେଖୁଛ, हम काले हैं तो क्या हुआ, दिल वाले हैं। ବାବୁ ଗୋ, ତମେ ଯେନ୍ତା କଲା, ତମର ଦିଲ ବି ବିଟ୍ ବିଟ୍ କଲା। ତମେ ଖସର ପକାଲା ଡୋଲା। हम तेरे, तेरे, तेरे। ତ ପକାଲା ଡୋଲା ଗୁଟେ ଜାନିଛ କି ନି? हम तेरे, तेरे, तेरे चाहने वाले हैं। हम काले हैं तो क्या हुआ, दिल वाले हैं। କଲା ଲୋକର ମନ ସଫା ଥିସି ଆର୍ ଗୁରା ଥିଲେ କାଁ କରବ, ପିଇବ କାଁ ଘୁରି ଘୁରି ଗୋ, ଗୁରା ଥିଲେ କାଁ କରବ? ଶୁନ ତ, ଯେ ପିଲାକେ କଲା ନି ବଲବ, ପିଲାକେ କଲା ନି ବଲବ, ଯାହାକେ ବଲବ କଲା, ତାର ଦିଲ ବେଲେ ବି ଝାଲା ମାଲା, ପୁରା ମୁଲୁକ ଶେଷ। ଶୁନ ତ ଗୋ, ମାମୁଁ ଗୋ, ଆମକୁ କଲିଆ ଲୋକେ କେନ୍ତା ଲାଗ୍ସି ଜାନିଛ? କେନ୍ତା ଲାଗ୍ସି କହେମି କେଁ? କହ, କହ। ମାମୁଁ ଗୋ, ଛି ଛି ଅଲାଜୁକିଆ, ବିନ ସରମିଆ ଇ ପିଲା, ଅଗଲା କଲିଆ ଢୁସୁ। ଛି ଛି ଅଲାଜୁକିଆ, ବିନ ସରମିଆ ଇ ପିଲା, ଅଗଲା କଲିଆ ଢୁସୁ। ଲଡ଼କ କଚରେ କଲିଆ ବିଛ ତୁଇ, ଲଡ଼କ କଚରେ କଲିଆ ବିଛ ତୁଇ। ବାବୁ ଗୋ, ଗୁଟେ କଥାକେ କେତେ ଘୁଷୁ, କଲିଆ ପିଛୁ କଥା କହି କହି ହସୁ, କଲିଆ ପିଛୁ କଥା କହି କହି ହସୁ। ବାବୁ ଗୋ, ଶୁନ ତ ଗୋ, ଲେକିନ୍ ତମେ ଯେନ୍ କଲା ନାଇଁ କାଁ, ଗୁଟେ ଜିନିଷ ବଢ଼ିଆ ସୁବିଧା, କାଣା ଜାନିଛ କାଁ? ଯଦି ବି କଲା ରାତି, ବୋଇଲେ ଉଆଁସ ରାତି ଗୋ, କାହିଁ ଯାଉଥିବ ବୋଇଲେ, ଟୋଟାଲି ଦିଶ ନାଇଁ ଗୋ ବାବୁ। ଆର୍ ଚୁରାବାକେ ବି ତାହାକୁ ବତର। ସୁବିଧା ହେବା। କେତେ ଦଦାମାନେ ଅଛନ୍। ମୁଇଁ ଦିଶୁଛେ କି ନାଇଁ ଦିଶବା? ଟୋଟାଲ ନାଇଁ ଦିଶବା। ଇମାନେ ଦିଶବେ, କଲିଆ ଢୁସିବେ। ପିଲା ଗୁରିଆ ଦିଶେ। ଏ, ହେମାନେ ପିଲା ଗୁରିଆ ଦିଶେ। ସପଟି, ସପଟି, ସପଟି। ଆରେ ବାବୁ ଗୋ। ତମେ ତ କଲିଆ ବୋଲଛ। ତମେ କେନ୍ତା ମେକଅପ୍ ମାଖି ରହିଛ ସେ? କେନ୍ତା କରି କଲିଆ ହେଇଯିମୁ? ଆମେ ଜନମ ବେଲୁ ସୁନ୍ଦରୀ। ସକାଳୁ ସକାଳୁ ସାମ୍ପୁ ଦେଇକି ସେ। ବାବୁ ଗୋ, ବାବୁ ଗୋ, ଯଦି ରାତିର୍ ବେଲା ଯାଉଥିବ କାହିଁ ଗୋ, ନାଇଁ ଦିଶେ ଦିହିଟା ତୋର, ଏ ପିଲାରେ ନାଇଁ ଦିଶେ ଦିହିଟା ତୋର। ଯଦି ରାତିର୍ ବେଲା ଯାଉଥିବ କାହିଁ ଗୋ, ନାଇଁ ଦିଶେ ଦିହିଟା ତୋର, ଏ ପିଲାରେ ନାଇଁ ଦିଶେ ଦିହିଟା ତୋର। ଏତ୍କି କଲା ମୁଇଁ କାହିଁ ନାଇଁ ଦେଖିମା, ସୁବିଧା ଚୁରର୍ କବାର। ଏତ୍କି କଲା ମୁଇଁ କାହିଁ ନାଇଁ ଦେଖିମା, ସୁବିଧା ଚୁରର୍ କବାର। ଲଟକନା ଲେଖେ ଲଟକି ଯାଉଛୁ, ଯେତେ ପଲାଅ ବି ନାଇଁ ପଲାଉଛୁ। ଲଟକନା କେ ଲଟକି ଯାଉଛୁ, ଯେତେ ପଗାଲ ବି ନାଇଁ ପଲାଉଛୁ। ନିକଲ। ଏ ଗାଡ଼ଛୁଆ, ତୁଇ ହେଲା କାଁ କର? ନିକଲୁ, ନିକଲୁ। ଗାଡ଼ଛୁଆ, ଆମର୍ ଘରକେ ବଡ଼ା ଫୁଟାନି ମାରୁଛନ୍ ରେ। ଜନ, ଟାଟା। ମାମୁଁ ଗୋ, ଆମେ ଖଟେ ନାଇଁ ଶୁଇ, ଆମେ ତଲେ ଶୁଇସୁଁ। ଯଦି ଆମେ ତମର ଦହି ମୁଇଁ ନେଇନ, ଯେ ଖପରା ନି ରଖିଛ, ଦହି ମୁଇଁ ରସି ଯେ। ହେଟା ଖପରା ଟିକେ ଟାନିକରି ପଲାବୁ। ହେଟା ବି ତୁମର ଭାଗ୍ୟ ନାଇନ ଗୋ, ହେଟା ବି ତୁମର ଭାଗ୍ୟ ନାଇନ। ମାମୁଁ ଗୋ, ଲଟକଲ କେ ଲଟକି ଯାଉଛୁ, ଯେତେ ଭଗାଲେ ବି ନାଇଁ ପଲାଉଛୁ। ଲଟକଲ କେ ଲଟକି ଯାଉଛୁ, ଯେତେ ଭଗାଲେ ବି ନାଇଁ ପଲାଉଛୁ। ରାମ ବୋଲେ କେତେ ତୁଇ ହସୁ, କଲିଆ ଦୁଷ କଥା କହି କହି ହସୁ, କଲିଆ ଦୁଷ କଥା କହି କହି ହସୁ। ଛି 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 ଅଲାଜୁକିଆ, ବିନସରମିଆ ଏ ପିଲା ଅଗଲା କଲିଆ ଦୁଷ। ଛି ଛି ଅଲାଜୁକିଆ, ବିନସରମିଆ ଏ ପିଲା ଅଗଲା କଲିଆ ଦୁଷ। ଲଡ଼କ କଚରେ କଲିଆ ପିଛ ତୁଇ, ଲଡ଼କ କଚରେ କଲିଆ ପିଛ ତୁଇ। ଗୁଟେ କଥାକେ କେତେ ଘୁଷୁ, କଲିଆ ଦୁଷ କଥା କହି କହି ହସୁ, କଲିଆ ଦୁଷ କଥା କହି କହି ହସୁ। ବାବୁ ଗୋ, ତୁମେ ଏନ୍ତା ଦିଶ, ଏନ୍ତା ଥିସ, ତୁମେ ପଲନ। ପଲା, ପଲା, ଆମକୁ ଅସ୍କଟ ଲାଗ୍ସି କଲିଆ ଲୋକକେ ଦେଖିଲେ। ଆମକୁ କଲିଆ ଲୋକକେ ଦେଖିଲେ ଅସ୍କଟ ଲାଗ୍ସି, ପଲା। କେ ଶୁନ ତ, ଏଇଟା କଲିଆର କରାମତି ପଡ଼ବା ଦେଖବୁ। କେତେ କଲା ଯେ ମୋର୍ ମାଇକ୍ରୋଫୋନ ଖରାପ ହେଇଗଲା। ହେ, କଲିଆର କରାମତି ପଡ଼ବା ଦେଖବୁ ଯା। ତମର ଲାଗି ମାଇକ୍ରୋଫୋନ ଦେଖ, ଖରାପ ହେଇଗଲା। କର୍ଡଲେସ୍। ନା ହୋ ସଖା, ଦେଖ, କଲା ନିକାଲା ଯେ କେନ୍ତା ଦଁ ଦଁ ଚଲୁଛେ। ନା ହୋ ସଖା। ଦାଦାମାନେ ଆମକୁ କଲା କଲା ବୋଲି ତ ବାହାନି ଦେଲେ, କଲାର କରାମତି ଟିକେ କହେମା କି ନି? ସଖା, ସଭେ ହଁ ବୋଲୁଛନ୍, ସଭେ ହଁ ବୋଲୁଛନ୍। ବାବୁ କଲିଆଟା, ବାବୁକେ ଖେଦ, ଘରକେ ଯାଉନ୍। ହେନ୍ତା ବୋଲୁଛନ୍। ଏଛିନି କାଁ ହଁ ବୋଲବେ ଦେଖୁ ତ। ସଖା ହୋ, ଆରେ ବାଉଲି ବାଉଲି, ଆରେ କେତେ ବାଉଲୁଛ? ଆରେ ବାଉଲି ବାଉଲି କେତେ ବାଉଲୁଛ? ମତେ କଲିଆ କଲିଆ ବୋଲି, ହେ ଗୋ ମତେ କଲିଆ ଢୁସୁଟେ ବୋଲି। ଆର୍ କଲିଆ ହେଲି ଯେ କାଏଁ ଦୋଷ କଲି, ମତେ ଟଞ୍ଚି ଟଞ୍ଚି ଦଉଛ ଗାଲି। ନା ହୋ ସଖା। କଲା କଲା ବୋଲି ବହୁତ ବାହାନୁଛ। ଏଛିନି କଲା ନାଇଁ ହେଲେ ଇ ସଂସାର ନାଇଁ ଚଲେ, ବୁଝଲ ତ? ପକାଲା ଡଲା। ନା ହୋ ସଖା। ସଖା ହୋ। ହଏ, ହଏ। ହଁ। ସଖା, ଆରେ ବାଉଲି ବାଉଲି କେତେ ବାଉଲୁଛ? ଆରେ ବାଉଲି ବାଉଲି କେତେ ବାଉଲୁଛ? ମତେ କଲିଆ କଲିଆ ବୋଲି, ହାୟ ଗୋ ମତେ କଲିଆ ଢୁସୁଟେ ବୋଲି। ସଖା, କଲା ହେଲି ଯେ କାଁ ଦୋଷ କଲି ହୋ କହ ତ? ହାଁ? ସେ ଭଗବାନ, ସେ ବିଧାତା ଯେନ୍ତା ମତେ ଗଢ଼ଲା। ହାଁ? ଆର୍ ହାଁ? ନି ବଚନ୍, ସଂସାର ନାଇଁ ଚଲେ ପହେଲା। ଇମାନେ କାଣା? ଇମାନେ ତ ଗୁଟେ ଗୁଟେ ମାନବ ଆଏ। ନା ହୋ ସଖା, ଆର୍ କଲିଆ ହେଲି ଯେ କାଁ ଦୋଷ କଲି, ମୁଇଁ ଟାଚି ଟାଚି ଦଉଛ ଗାଲି। ଆର୍ କଲିଆ ହେଲି ଯେ କାଁ ଦୋଷ କଲି, ମୁଇଁ ଟାଚି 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 ଦଉଛ ଗାଲି। ସଖା ହୋ, ଯମୁନାର ପାନ୍ କେନ୍ତା ଦିଶି ଟିକେ ପଚର ତ। ନା ମାଇ, ମାସି। ଏ ଗୋ ଯା ବଇସିଆ। ଓ, ଯମୁନାର ପାନ୍ କେନ୍ତା ଦିଶି? କଲିଆ ଦିଶି। କଟରା ଦିଶି। ହଏ। ସଖା, କଲା ଦିଶି ବେଲେ କେନ୍ତା ସେ ଯମୁନାର ପାନି ଗାଧସ, ହେଟା ବି ତ କଲା ନାଇଁ ଗାଧ ତ, ଦିନ ଦିନ ହେନ୍ତେ ରହେ ତ। ଯେ ଆମର ମନ। ସଖା, ଶୁନ, ନି ଗାଧବାର କାଏଁ ସେ, ଖସର, ଖସର। ସଖା ହୋ, କଲା ମିଶି ମିଶି ଯମୁନାର ପାନି ଗୋ କେନ୍ତା ଗାସ ବୁଡ଼ି ବୁଡ଼ି, ମୋର୍ ଧନ ମାନେ କେନ୍ତା ଗାସ ବୁଡ଼ି ବୁଡ଼ି। ବଢ଼ିଆ ଶୁଭୁଛେ ବୋଲି କହେସ ଗୋ, କଲା କୁଇଲିର ଡୋଡ଼ି, ମୋର୍ ଧନ ମାନେ କଲା କୁଇଲିର ଡୋଡ଼ି। କଲା ମିଶି ମିଶି ଯମୁନାର ପାନି ଗୋ କେନ୍ତା ଗାସ ବୁଡ଼ି ବୁଡ଼ି, ମୋର୍ ଧନ ମାନେ କେନ୍ତା ଗାସ ବୁଡ଼ି ବୁଡ଼ି। ବଢ଼ିଆ ଶୁଭୁଛେ ବୋଲି କହେସ ଗୋ, କଲା କୁଇଲିର ଡୋଡ଼ି, ମୋର୍ ଧନ ମାନେ କଲା କୁଇଲିର ଡୋଡ଼ି। କାଲିକେ ସୁନା ଗୋ ଗୁରି କ୍ୟା ବନାତ, କାଲିକେ ସୁନା ଗୋ ଗୁରି କ୍ୟା ବନାତ। ସଖା, କାଲିକେ ସୁନା ଗୋ ଆର୍ ଗୁରିକେ ବନାତ ବଏଲା। ହାଁ? ସଖା, ହାତ ଟିକେ ଦେଖୁଁ ବଲ ତ। ଏ ଦେଖ, ଆର୍ ମୋର୍ ମାଇର ହାତ ଟିକେ ଦେଖ ନ, ଚନ୍ଦ୍ରସେନା ଲେଖା ହେଇଥିବା କଲା। ଦାଦା ମାନେ, ରେଜର ପତି ଦିଅ, ହେଟାକେ କାଟମା ହେ ହାତକେ, ଆର୍ ପୁରା ଲାଲ ଥି ରଖମା। ଯେ ଶୁନ ତ। କଲା ଥି କାହେଲେ ଲେଖୁଛ, ସେ କଲା ଥି ବାହାନୁଛ? ଏ ପିଲା, ହାଁ? ଇ ମାନେ ବୁଝଛ ଯେ, ହଁ। ଆମର ମନ ବଏଲେ। ହଁ। ଇ ମାନେ ଆମର ମନ ବୁଝଛ। ହଁ। କୁକୁର ତାର ମନ କଲା ବୋଲି କରି, ଯେନ୍ ଗାଁରେ ଖାର ଅଛେ, ବେଲେ ତାର ଗୀତ କେତେଲା ଯାକି। ତୁମେ ଯାକ ଦେଖ ମାଟି ଏନ୍ତା ନା, ତୋର ମନ ବଏଲେ। ନା ହୋ ସଖା। ହାଁ? କାଲିକେ ସୁନା ଗୋ ଗୁରି କ୍ୟା ବନାତ, କାଲିକେ ସୁନା ଗୋ ଗୁରି କ୍ୟା ବନାତ। ଏ ଧନ କହେ ସାଜୁଛେ ବୋଲି। ଆର୍ କଲିଆ ହେଲି ଯେ କାଁ ଦୋଷ କଲି, ମୁଇଁ ଟାଚି ଟାଚି ଦଉଛ ଗାଲି। କଲିଆ ହେଲି ଯେ କାଁ ଦୋଷ କଲି, ମୁଇଁ ଟାଚି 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 ଛିଟୁଛ କାଲି। ସଖା ହୋ, ହେ ବାଲ୍ କେନ୍ତା ଦିଶୁଛେ ଟିକେ ପଚର ତ। କଲିଆ ଦିଶୁଛି ବାପା। ଆମେ କଲର ଲଗେଇଛୁ। ସଖା, ଖାର୍ ଟିକେ ଆନବ ଯେ ମାଖବେ ଆର୍ ଧଲା କରବେ। ହଁ। ଯେ ନା ଗୋ, ଆମର୍ ବାଲ୍ ଯେନ୍ତା ଦିଶଲେ, କି ଆମେ ଯେନ୍ତା ପାନ୍ ଗାଧଲେ, ହଁ, କି ଆମେ ଯେନ୍ତା ହେଲେ ତମର କାଏଁ ଯାଉଛି? ସଖା, ମୁଇଁ କଲିଆ ହେଲି କି ଗୁରିଆ ହେଲି, ତାକର କାଏଁ ଗଲା କହ ତ? ଏବା କଲିଆ। ତମେ କାଁ ହେଲା ଯେ ମତେ ବାହାନିବ? କଲାକେ ବାହାନୁଛ ଆର୍ କଲାକେ ଦିହ ସାରା ଲେପି ହଉଛ। ଯେ ଶୁନ ତ ଗୋ ବାବୁ। କହ ତ ଗୋ। ଆମକୁ ଭଲ ପାଅ ବୋଲିଛେ, ବାରି ବାଲ୍ ହେନ୍ତା ବୁଝେ ନା ବୋଲବା ନା। ତମେ କାଣା ବୋଲା? ହେ ବାଲ୍ ନାଇଁ ଥିଲେ ର, ହେ ବାଲ୍ ଯଦି ସବୁ ଯଦି ଚାଞ୍ଚି ହେଇଥିତା ବେଲେ କେନ୍ତା ଦିଶତା କହ ତ? ଟୁପିଟେ ଲଗାମୁ ଆର୍ ବୁଲମୁ। ନା ହୋ ସଖା। ଟୁପିଟେ ଲଗାମୁ, ବୁଲମୁ। ଠେକେ ମୁଡ଼ି ଠା ଠଡକାର ବେଙ୍ଗଳେ। ସଖା ହୋ, କଲା କଲା ବୋଲି ବାହାନୁଛ ଧନ, କଲା ତୋର ଗିରଡ଼, ମୋର ଧନ ମାନେ କଲା ତୋର ମୁଡ଼ର ବାଲ। ବାହାନୁଛ କଲା କଲା ବୋଲି ଧନ, କଲା ତୋର ମୁଡ଼ର ବାଲ, ମୋର ସଜନୀ ଗୋ କଲା ତୋର ମୁଡ଼ର ବାଲ। କଲା ବାଲ୍ ଯଦି ଧଲା ହେଇଯିବା, ସରବା ବଏସର ଖେଲ, ମୋର ଧନ ମାଲି ସରବା ବଏସର ଖେଲ। ବାହାନୁଛ କଲା।